ଆଜି ସିଚୁଏସନ୍ ଏନ୍ତା ଥିଲା କି ମୋର୍ ଗୁଟେ ନାନୀକେ ମାନେ ବ୍ଲଡ୍ ଲାଗ୍ବା, ତ ମୁଇଁ ଭାବଲି କି ଦେମି ବୋଲିକିରି, ଆଉ ଏଇଟା ସବୁ ରେଡ଼ି ହେଇସାରିଲାନ ଆଫ୍ଟର ଏ ଲଙ୍ଗ ଟାଇମ୍। ଆଉ ମୋର୍ ସାଙ୍ଗେ ଏଇଟା ଏତେ ଲୋକ୍ ଅଛନ୍, ମୋର୍ ଦାଦା ମାନେ, ଏଇଟା ମୋର୍ ଭଣଜା। ତ ଭିତରକେ ଚାଲୁନ୍, ଦେଖମା କାଣା କାଣା ହଉଛେ, ଆପଣମାନଙ୍କୁ ଦେଖାମା। ଆଉ ଏଇ ଗୁଟେ ଦେଇ ସାରିଲାନ, ପାଞ୍ଚଟା ବ୍ଲଡ୍ ଲାଗ୍ବା। ସେକେଣ୍ଡଟା ମୁଇଁ, ତାପରେ ଥାର୍ଡଟା ଏବେ ସନୋଜ ଦା, ତାପରେ ଚାର୍ ନମ୍ବରଟା ମୋର୍ ଭଣଜା। 200 ଗ୍ରାମ କାଟ। ଭେରିଫାଏ ସରିଗଲା, ଆଉ ଏବେ ଯିମା ଭିତରକେ। ତ ଭଲ୍ ଲାଗୁଛେ ଟିକେ। ଇଥିର୍ ସାଙ୍ଗେ ମୋର୍ 5 ନମ୍ବର ଥର୍ ହେବା ଏଇଟା ବ୍ଲଡ୍ ଦେବାର୍ଟା, ଆଉ ମତେ ବହୁତ ଭଲ୍ ଲାଗ୍ସି କାହାକେ ଗୁଟେ ହେଲ୍ପ କରବାର୍ ଲାଗି। ତ ଫାଇନାଲି ମୁଇଁ ବ୍ଲଡ୍ ଦେଇ ସାରଲି, ଆଉ ଯାହା ଯାହା ଦେଇଥିଲେ ବିସ୍କିଟ୍, କେକ୍ ଆଉ ଅମୁଲ କୁଲ୍ ସବୁ ସେଟା ମାନେ ବି ଖାଇ ସାରଲି। ପହେଲା ଟିକେ ଭଲ୍ ନାଇଁ ଲାଗୁଥାଏ, ଏବେ ମତେ ପୁରା ଠିକ୍ ଲାଗଲାନ। ଆଉ ଆପଣମାନଙ୍କୁ ବି ମୋର ଅନୁରୋଧ କି ଆପଣମାନେ ବି ବ୍ଲଡ୍ ଦଉନ୍ ଅଲଗା କାହାକେ।